So welcome back to the channel, guys. I hope କି ସମସ୍ତେ ଭଲରେ ଅଛ, ଖୁସିରେ ଅଛ। ଯଦି ଅଛ ତ ଭଲ କଥା, ଯଦି ନାଇଁ ନା ତ ହେଇଯିବ ୟାର, ଲାଇଫ ହେ। ତ ଆପଣମାନେ ତ ଥମ୍ବନେଲ ଦେଖି ସାରିଥିବେ ନା। ତ ୟେସ୍, ଆଜି ଆମେ କଥା ହେମା ୟାର ଏକ୍ସୋର ଏପେକ୍ସ ଫୋର୍ସଡ ବିଷୟରେ, ଯେନ୍ଟା କି ଗୋଟେ କାର୍ବନ ଫାଇବର ହେଲମେଟ ହେ, ହେଲା। ତ କଥା ହେବାର ଆଗରୁ ଆପଣମାନେ ବି ରୋଲ ଟିକେ ଦେଖିକିନା ଆସନ୍। ତ ଭିଡିଓ ଷ୍ଟାର୍ଟ କରବାର ଆଗରୁ ୟାର ଆପଣମାନକେ ମୁଇଁ ଏକ୍ସୋରର ଯେନ୍ ନର୍ମାଲ ଟ୍ରେଡିଶନାଲ ହେଲମେଟ ମାନେ ଯେନ୍ତା ଅଛେ, ଏଇଟା ହେଲା ଏକ୍ସୋର ଏପେକ୍ସ ଭେନମସ୍, ହେଲା। ତ ଏପେକ୍ସ ମଡେଲର ଭେନମସ୍ ଆପଣମାନକେ ଫାର୍ଷ୍ଟ ଦେଖେଇ ଦଉଛେ। ସର୍ଟିଫିକେସନ ଦେଖି ପାରବେ ନେ, ISI, EC, DOT certified ଅଛେ। ଏଇଟା ତିନିଟା ସର୍ଟିଫିକେସନ ଆଇସି, ହେଲା। ISI ର ଇଆଡ଼େ ଦେଇଥିସି ୟାର, ହେଲା। ଆଉ ସ୍ପଏଲର ଦେଖି ଦିଅନ୍, ପ୍ୟାଡିଂ ଦେଖି ଦିଅନ୍ ଆପଣମାନେ, ହେଲା। ତ ପ୍ୟାଡିଂ ଦେଖିଲେ ଆପଣମାନେ ଜାନି ପାରବେ। ମୁଇଁ ଆଗେ ଇଟା ଆପଣମାନକେ କାଁଜେ ଦେଖେଇ ଦଉଛେ, ତ ତାକି ଆପଣ ସେଟା ଆଉ ଇଟାର ନା ଡିଫରେନ୍ସ ଜାନି ପାରବେ ୟାର। ଇନେ ବି ସେଇ ସନଭାଇଜର ଆଇସି, ହେଲା। ଦେନ୍ ଆଣ୍ଟି ଫଗ୍ ଇନେ ବି ଲାଗିଛେ ୟାର, ଦେଖି ପାରବେ। ଆଣ୍ଟି ଫଗ୍ ଅଛେ, ଆର୍ ଭାଇଜର ମିଲିଗଲା, ହେଲା। ବାକି ଇଟା ବି ଡି ରିଙ୍ଗ ସାଙ୍ଗେ ଆଇସି, ଦେଖ, ହେଲା। ଇନେ ଦୁଇଟା ଭେଣ୍ଟ, ଆଉ ଇନେ ଗୁଟେ। ତ ସବୁ ଏନ୍ତା ଅଛେ ୟାର। ଆପଣମାନେ ଏଟାର ମୋର ପ୍ରିଭିୟସ୍ ଭିଡିଓ ଦେଖିଥିବେ, ଯେନେ କି ଆମେ ଏକ୍ସୋର ଏପେକ୍ସ ଆଉ SMK ର ମାନେ ରିଭ୍ୟୁ କରିଥିନୁ, ଯେନେ କି ସାଇଡ୍ ବାଇ ସାଇଡ୍ ଆମେ କମ୍ପାରିଜନ କରିଥିନୁ। ତ ହେଟା ଦେଖିଲେ ଆପଣମାନେ ଏଟା ଡିଟେଲ୍ସ ପାଇଯିବେ। ତ ଏବେ ଯିମା ଯେନ୍ ଟପିକ୍, ଯେନ୍ ହେଲମେଟ ଉପରେ ଆମେ କଥା ହେବା ଲାଗି ଚାହୁଁଛୁ, ରାଇଟ୍? ତ ଏଟା ହେଲା ଏକ୍ସୋରର ଏପେକ୍ସ ଫୋର୍ସଡ କାର୍ବନ ଫାଇବର ହେଲମେଟ। ପ୍ରାଇସ୍ ଏଟାର, ଫାର୍ଷ୍ଟ ପ୍ରାଇସିଂକେ ପଲେମା, 12,000 ଟଙ୍କା ଆରାଉଣ୍ଡ ଅଛେ ୟାର। ବାକି ଆପଣମାନେ କେନ୍ ଡିଲର ନୁ କେନ୍ତା ଡିସକାଉଣ୍ଟ ନେ ପାଇ ପାରବେ, ହେଲା, ଏଟା ଆପଣମାନଙ୍କର ଉପରେ ରହେଲା। ବାକି ଇ ହେଲମେଟ ଆର୍ ଯେନ୍ ହେଲମେଟ ଆପଣମାନକେ ଦେଖେଇଲେ, ହେଟା ସିମିଲାର ହିଁ ଅଛେ, ବଟ୍ କିଛିଟା ଚେଞ୍ଜେସ୍ ଅଛେ, ହେଲା। ଆଉ ଯେନ୍ ଚେଞ୍ଜେସ୍ ମାନେ ଅଛେ, ହେଟା ମେଜର ଚେଞ୍ଜେସ୍ ମାନେ ୟାର। ତ ଫାର୍ଷ୍ଟ ଅଫ୍ ଅଲ୍ କଥା ହେଇଯିମା ଭାଇଜର ଉପରେ। ତ ଭାଇଜର ନା ହେନ୍ତା ହିଁ ଆପଣମାନକେ ଇ କ୍ଲିୟର ଭାଇଜର ଟେ ମିଲ ଯାଏସି, ଆରୁ ପିନ୍ ଲକ୍ ସାଙ୍ଗେ ଆଇସି, ସନ୍ ଭାଇଜର ବି ଦେଇଛେ ଆପଣମାନକେ, ଓକେ। ଦେନ୍ ଇନେ ବି ତିନିଟା ଭେଣ୍ଟ ଅଛେ, here you can see, okay. Then spoiler ଦେଖି ପାରବେ ଆପଣମାନେ। ସର୍ଟିଫିକେସନର କଥା ତ ୟାର ଦେଖନ୍, ଇନେ ବି ସେଇ ISI, dot ଆରୁ EC certification ଅଛେ। ବସ୍ ISI ଇନେ ଲେଖା ହେ, ଇ ସାଇଡ୍ ନେ ଲେଖା ହେସି ସେ ହେଲମେଟ ମାନକେ, ଇନେ ପଛାଡ଼େ ହିଁ ମେନସନ୍ଡ ଅଛେ, ହେଲା। ଦେନ୍ ଇନେ ଗୋଟେ ବ୍ରାଣ୍ଡିଂ ଦେଖି ପାରବ, ଫୋର୍ସଡ କାର୍ବନ ଫାଇବର ଲେଖା ହେଇଛେ। ଆଉ ବେଷ୍ଟ ଜିନିଷ ହେଲା ୟାର, ଇଟାର ଲୋଗୋକେ ଦେଖ, ବ୍ଲାକ୍ ନେ ଅଛେ ଭାଇ, ଏକ ନମ୍ବର ଲାଗ୍ସି ୟାର ଇଟା ଦେଖବା ଲାଗି। ତ ଚେଞ୍ଜେସ୍ କାଣା କାଣା ଅଛେ? ତ ଫାର୍ଷ୍ଟ ଅଫ୍ ଅଲ୍ ହେଲା ୟାର, ଇଟା କାର୍ବନ ଫାଇବର ଯେହେତୁ ବନା ହେଇଛେ, ସେ ହେଲମେଟ ଆର୍ ଇ ହେଲମେଟ ନେ ଯେନ୍ ଶକ୍ ଆବଜର୍ପସନ ଅଛେ ୟାର, ହେଲା, ଇନେ ହେଟା 10 ଗୁନା ବେଟର ଅଛେ। ଯେହେତୁ କାର୍ବନ ଫାଇବର ମ୍ୟାଟେରିଆଲ, ତ ଇଟା 10 ଗୁନା ଆଉ ବେଟର ଅଛେ। ଇଟା ହେ ହେଲମେଟ ଅପେକ୍ଷା ଇଟାକେ ଯଦି ଆପଣମାନେ ହାଇ ସ୍ପିଡ ନେ ନେଇକିନା ଯିବେ ନା, ତ ଇନେ ୱିଣ୍ଡ ନଏଜ ବହୁତ କମ୍ ମିଲବା ଆପଣମାନକେ ତାର ଅପେକ୍ଷା। ମୁଇଁ କହିଲି ଇଟା ସେଲ୍ ଆର୍ ବେଟର ଅଛେ, 10 ଟାଇମ୍ସ ବେଟର ଅଛେ ସେ ହେଲମେଟ ନୁ। ତ ଇଟା ଗୋଟେ ହେଇଗଲା। ଦେନ୍ ଆପଣମାନେ ଯଦି ଦେଖବେ ତ ଇଆଡ଼େ ଦେଖନ୍, ଇଟାର ଡି ରିଙ୍ଗ ଇ କଲର ନେ ଦେଇଛେ ୟାର, ହେଲା। Pure aluminium bro. କାଣା ଲାଗୁଛେ, ସାଇନି ସାଇନି ଲାଗୁଛେ। ଇଟା ତମର ସେ ହେଲମେଟର ଇଏ ଠାନୁ ବି ବେଶୀ ସାଇନି ଅଛେ ଆଉ ବହୁତ ବଢ଼ିଆ ଲାଗୁଛେ। ମେନ୍ ଚେଞ୍ଜେସ୍ ଇନେ ଦେଖି ପାରବେ ୟାର, ପ୍ୟାଡିଂ ନେ। ଆପଣମାନେ ଇ ଟେକ୍ସଚରକେ ଦେଖନ୍, ଯେନ୍ଟା କି ସେ ଆର ଏକ୍ସୋର ରେ ନାଇଁ ଥାଏ, ଏଟା ସିନ୍ଥେଟିକ୍ ଲେଦର ହେ ୟାର, ହେଲା। ସୋ ୱିଣ୍ଡ ନଏଜ ଯିବାର କି ଇଏ ସେର ଏତେ ଟେନସନ୍ ନାଇଁ ନା, ବହୁତ ହି ବଢ଼ିଆ ପ୍ୟାଡିଂ ଅଛେ। ଦେନ୍ ଇଟା ୱେଟ୍ ହିସାବ ନେ କହିଲେ ୟାର, ସେ ହେଲମେଟ ନୁ 25 ଗ୍ରାମ କମ୍ ଅଛେ। ହେସି ୟାର, କାଣା କରମା। ବଟ୍ ଇ ପ୍ରାଇସ୍ ରେଞ୍ଜ ରେ ବହୁତ ହି ବଢ଼ିଆ ହେଲମେଟ ୟାର, because you get carbon fiber. ଇଟା L size ନେ ଅଛେ, ଆପଣମାନେ ଦେଖି ପାରବେ, ହେଲା। ଓ, ଏଟା ସେ ହେଲମେଟ ଅପେକ୍ଷା ଟିକେ ଲାଇଟର ଫିଲ୍ ହେସି। ସୋ ୟେସ୍, ଏଟା ଟିକେ ଲାଇଟର ଫିଲ୍ ହଉଛେ ୟାର ତାର ଅପେକ୍ଷା, ବଟ୍ ଏତେ ଜଣା ନାଇଁ ପଡ଼ବା। ବଟ୍ ଏଟାର ପ୍ୟାଡିଂ ବହୁତ ହି ବଢ଼ିଆ ଅଛେ, ବହୁତ ମାନେ ଆର ହେଲମେଟର ପ୍ୟାଡିଂ ଆପଣମାନକେ ଦେଖଉଛେ, ଆପଣମାନେ ଡିଫରେନ୍ସ ଜାନି ପାରବେ। ଏଟା ଦେଖୁନ୍, ନର୍ମାଲ କୁଶନ ପ୍ୟାଡିଂ ହେ। ଏଇନେ ଦେଖୁନ୍, ଡିଫରେନ୍ସ ତ ଅଛେ ୟାର। ହେଲା, ଏଇଟା ଟିକେ ପ୍ରିମିୟମ ଲାଗ୍ସି ଆଉ ବହୁତ ହି ବଢ଼ିଆ ଲାଗୁଛେ ଏଟାର ଅପେକ୍ଷା। ଆଉ ବାକି ଇମ୍ପୋର୍ଟାଣ୍ଟ ବୋଇଲେ ସେଟା ନା ୟାର ଯେ ଏଇଟା ହାଇ ସ୍ପିଡ ଆରୁ ଇମ୍ପାକ୍ଟର ଟାଇମ୍ ନେ ବେଶୀ ଆବଜର୍ବ କରି ପାରବା, ସେ ହିଟ୍ କେ ବେଶୀ ଜୋରରେ ଭଲରେ ନେଇ ପାରବା। ଏତ୍କି ରହେଲା ଡିଫରେନ୍ସ ୟାର, ବାକି ସବୁ ସମାନ ଅଛେ। ତମର ଷ୍ଟାଇଲିଂ ହଉ, ସ୍ପଏଲର ହଉ, ଏଭ୍ରିଥିଙ୍ଗ is same. ଖାଲି ଚେଞ୍ଜେସ୍ ଆଇସି ତ ଆପଣମାନଙ୍କର ପ୍ୟାଡିଂ ନେ ଆରୁ କିଛିଟା ଛୋଟ ଛୋଟ ଜାଗାରେ, ଯେନ୍ତା କି ଲୋଗୋ ହେଇଗଲା। ଆର୍ ଇଟାର ଚାରଟା ଭେରିଏଣ୍ଟ ଆଇସି ୟାର। ଇଟା ଫୋର୍ଜଡ ହେ, ଫୋର୍ଜଡ କାର୍ବନ ଫାଇବର ହେ, ଇଟା ଏନ୍ତା ଅଛେ। ତାପରେ ଗୁଟେ କାର୍ବନ ଫାଇବର ଗ୍ଲସି ଆଇସି, ଯେନ୍ଟା କି ଦୁଇଟା ଟାଇପ୍ ନେ ଆଇସି, ଗୁଟେ ବଡ଼ ଚେକ୍ ସାଙ୍ଗେ ଆଇସି ଆର୍ ଗୁଟେ ଛୋଟ ଚେକ୍ ସାଙ୍ଗେ, ଆର୍ ଗୁଟେ ଆଇସି ଏନ୍ତା ଆପଣଙ୍କର ଗ୍ରାଫିକ୍ସ ଗୁଟେ ଗୁଟେ ଜାଗା ନେ ଦେଇଥିସି, ତ ହେନ୍ତା ଟାଇପ୍ ର ବି ଆଇସି। ତ ୟା, I Hope କି ଆପଣମାନକେ ଇ ଭିଡିଓ ଭଲ ଲାଗିଥିବା। I no ବେଶୀ କିଛି ନାଇଁ ନା, ବଟ୍ ଷ୍ଟିଲ୍ ୟାର କିଛି ତ ଜାନବା ଲାଗି ପାଇଥିବେ। ଯଦି ଆପଣମାନେ ଇ ହେଲମେଟ ଚଲୋ କାହାର ଲାଗି ରହବା କଥା ହେଲା, ତ ଯଦି ଆପଣମାନେ କିଛି ଗୁଟେ ନର୍ମାଲ ହେଲମେଟ, ଏବେ ଯେନ୍ତା ଟ୍ରେଡିସନାଲ ହେଲମେଟ ମାନେ ୟୁଜ୍ କରୁଛନ୍, ବଟ୍ ଆପଣମାନେ କିଛି ବେଟର ଗାଡ଼ି ନେଲେ ୟା ଫିର୍ କିଛି ବେଟର କେ ସୁଇଚ୍ କରବା ଲାଗି ଚାହୁଁଛନ୍, ତ ଆପଣମାନେ ଏଟାକେ ସୁଇଚ୍ କରିପାରବେ, because E price range ନେ ଇନେ ବୋଇଲେ ଏକ୍ସର ଛଡ଼ା ଆଉ କିଏ ତ ଏନ୍ତା ମେଟେରିଆଲ ନାଇଁ ଦେବାର ୟାର। ଏବେ ଯଦି ଆପଣମାନେ MT ଇଟା ମାନେ ବି ନେବେ ବୋଇଲେ ତାର ବି କାର୍ବନ ଫାଇବର ମାନେ ବହୁତ ଟଙ୍କା ପଡ଼ି ଯାଉଛେ, ରାଇଟ୍? ତ ବହୁତ ଲୋକ ଇଟା ଏବେ ଅପ୍ଟ କରୁଛନ୍, because E range ରେ ଇଟା ହିଁ ବହୁତ ବେଷ୍ଟ ଅଛେ, ନାହେଲେ ବାକି ସବୁ AGV ଇଏ ସିଏ ବୋଇଲା ବେଲକେ ଟିକେ ବଜେଟ୍ ଉପରେ ମାଡ଼ ହେସି। So yeah, have this. I hope କି ଭିଡିଓ ଆପଣମାନକେ ଭଲ ଲାଗିଥିବା, ଆପଣମାନେ ଡିଫରେନ୍ସେସ୍ ଜାଣି ପାରିଥିବେ। ଯଦି ବି ଆର୍ କିଛି ଡାଉଟ୍ ଥିବା, ଆପଣମାନେ କମେଣ୍ଟସ୍ ରେ ମତେ ଜଣେଇଦେବେ ୟାର, ମୁଇଁ ହେନେ ଆନ୍ସର କରିଦେବି। ଯଦି ଭିଡିଓ ଭଲ ଲାଗଲା ତ ଲାଇକ୍ ଗୁଟେ କରୁନ୍, କମେଣ୍ଟସ୍ ରେ ସେୟାର କରୁନ୍ ଆପଣମାନକେ ଇ ଭିଡିଓ କେନ୍ତା ଲାଗଲା, ଆଉ ଇ ହେଲମେଟ ବିଷୟ ନେ ଆପଣମାନଙ୍କର କାଣା ମାନେ ଓପିନିଅନ ଅଛେ, ମୁଇଁ ହେଟା ସିଓର ଜାନବାକେ ଚାହିଁବି। ସେୟାର କରୁନ୍ ନିଜର ସାଙ୍ଗମାନଙ୍କର ସାଙ୍ଗେ। ବସ୍ ଇ ଭିଡିଓ କେ ଏଇନେ ହିଁ ଏଣ୍ଡ କରିଦେମା ୟାର, ବେଶୀ ଲେନ୍ଦି ନାଇଁ କରି, କାରଣ ବସ୍ ଇଟାର ବିଷୟରେ ଜଣେଇବାର ଥିଲା ଆପଣମାନକେ। So as I say always, tata, bye bye, Jay Hind.